ହାଇ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍କେ। ମା ଲକ୍ଷ୍ମୀ ହ୍ୟାଣ୍ଡଲୁମ୍କେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଉ ଫ୍ରେଣ୍ଡ, ଆଜି ଦେଖମା କିଛିଟା କୁର୍ତ୍ତୀର ଭେରାଇଟି ଆଉ ପୁରା ଲୋ ପ୍ରାଇସ୍ରେ ଆପଣମାନେ ପାଇବେ, ଯେନ୍ଟା କି ଅଫର୍ରେ ଦିଆ ହଉଛେ ଏବେ। ଆଉ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଭିଡ଼ିଓ ଭଲ ଲାଗଲେ ଲାଇକ୍ଟେ କରବେ, ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ି ଅଛନ୍ ସବସ୍କ୍ରାଇବ୍ କରିଦେବେ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆଉ ଏବେ ଦେଖମା, ଦେଖୁନ୍, 44 ସାଇଜ୍ର କୁର୍ତ୍ତି ଆସିଛେ ନୂଆ। ଆଉ ଏଇଟା ମାତ୍ର 450 ଟଙ୍କାରେ ଆପଣମାନେ ପାଇଯିବେ। ରାମା ଗ୍ରୀନ୍ କଲର୍ ଆସିଛେ, ପଛ୍ ସାଇଡ୍ ପ୍ଲେନ୍ ଆସବା। ମାତ୍ର 450 ଟଙ୍କାରେ ଆପଣମାନେ ଇ କୁର୍ତ୍ତିକେ ପାଇପାରବେ। ଏବେ ଦେଖମା ଆଉ ଗୋଟେ ବ୍ଲାକ୍ କଲର୍ର କୁର୍ତ୍ତି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ବ୍ଲାକ୍ ସାଙ୍ଗେ ମାନେ ସପ୍ଟା କାମ ହେଇଛେ, ବହୁତ ବଢ଼ିଆ ଲାଗୁଛେ। ଆଉ ପଛ୍ ସାଇଡ୍ ପ୍ଲେନ୍ ଆସବା। ଏଟା ବି ମାତ୍ର 550 ଟଙ୍କା ପଡ଼ବା। ପୁରା ଲୋ ଲୋ ପ୍ରାଇସ୍ରେ ଆପଣମାନେ ଆଜି ପାଇବେ, ଯେନ୍ଟା କି 650 ଥିଲା, ଆଜି 550ରେ, ଗୁଟେ ନେଲେ ବି 550 ଟଙ୍କାରେ ପାଇଯିବେ। ଜଲ୍ଦି ଜଲ୍ଦି ବୁକିଂ କରୁନ୍। ବୁକିଂ ନମ୍ବର ହଉଛେ 6371064964। ଆଉ ଏଇଟା ଗୋଟେ ଦେଖୁନ୍, ବ୍ଲାକ୍ ସାଙ୍ଗେ ରେଡ୍ କଲର୍ କମ୍ବିନେସନ୍ କେନ୍ତା ମସ୍ତ ଅଛେ। 44 ସାଇଜ୍ରେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ମାତ୍ର 550 ଟଙ୍କା ପ୍ରାଇସ୍ ଅଛେ। ଜଲ୍ଦି ଜଲ୍ଦି ବୁକିଂ କରବେ ବୋଲେ ପାଇଯିବେ, ନାହେଲେ ଷ୍ଟକ୍ ଖତମ ହେଇଯିବା। ଏଇଟା ଗୋଟେ ଦେଖୁନ୍, ଏଟା ବି ବହୁତ ସୁନ୍ଦର ଲାଗୁଛେ। ଟେରାକୋଟା କାମ ହେଇଛେ, 42 ସାଇଜ୍ର ଅଛେ, ପଛ୍ ସାଇଡ୍ ବ୍ଲାକ୍ ଆସବା, ମାତ୍ର 550। କେ ବି ମତେ ଫଟୋ ନି ମାଗବେ, ମୁଇଁ ଫଟୋ ଉଠେଇକି ଦେଇ ନି ପାରେ, ସେଥିଲାଗି ଫଟୋ ଉଠେଇକି ନେଇଯାଉନ୍, ସ୍କ୍ରିନସଟ୍ ମାରିକି ମତେ ପଠାବେ। ଏଟା ଦେଖୁନ୍, ବ୍ଲାକ୍ କଲର୍ରେ ରେଡ୍ କଲର୍ କମ୍ବିନେସନ୍, ଏଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ, ସପ୍ଟା କାମ ହେଇଛେ, ମାତ୍ର 550 ଟଙ୍କା, 42 ସାଇଜ୍ରେ ଅଛେ। ଏଟା ଗୋଟେ ଦେଖୁନ୍, ରାମା ଗ୍ରୀନ୍ କଲର୍ରେ ମସ୍ତ ଲାଗୁଛେ। ଦେଖୁନ୍, ରାମା ଗ୍ରୀନ୍ ସାଙ୍ଗେ ବ୍ଲୁ କଲର୍, ସେଥିରେ ଫେର୍ ଟେରାକୋଟା କାମ ହେଇଛେ। ଆଉ 46 ସାଇଜ୍ରେ ଅଛେ, ମାତ୍ର 550 ଟଙ୍କା। ଜଲ୍ଦି ଜଲ୍ଦି ଇ ଅଫର୍ର ମଜା ନଉନ୍ ଆଉ ଜଲ୍ଦି ଜଲ୍ଦି ବୁକିଂ କରୁନ୍। ଏଟା ଗୋଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ଟେ। ଏଟା ବି ମାତ୍ର 550 ଟଙ୍କା। ଆପଣମାନେ ବିଶ୍ୱାସ ବି କରି ନି ପାରନ୍, ପୁରା କପଡ଼ା କ୍ୱାଲିଟି ବହୁତ ଭଲ୍ ଆସବା। ଯେନ୍ମାନେ ନଉଛନ୍ ସେ ହିଁ ଜାନବେ। 44 ସାଇଜ୍ରେ ଅଛେ, ମାତ୍ର 550 ଟଙ୍କା। ଏଟା ଗୋଟେ 40 ସାଇଜ୍ରେ ଅଛେ, ଦେଖୁନ୍, ଇଟା କଲର୍ରେ ଅଛେ। ଏଟା ବି ବହୁତ ସୁନ୍ଦର ଲାଗୁଛେ। ତାର ମଝିରେ ମାନେ ସପ୍ଟାଟା ବହୁତ ଦାମକିଆ ସପ୍ଟା ଲାଗିଛେ, ବହୁତ ବଢ଼ିଆ ଲାଗ୍ବା। ଫଟାଫଟ ବୁକିଂ କରୁନ୍। ଏଇଟା ଗୋଟେ ଦେଖୁନ୍, 38 ସାଇଜ୍ରେ ଅଛେ। ଏଇଟା ଗୋଟେ ବି ମାତ୍ର 550 ଟଙ୍କା ପ୍ରାଇସ୍ ଅଛେ। 38 ସାଇଜ୍ ଯାହାକେ ଦରକାର ଅଛେ, ଫଟାଫଟ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଏଇଟା ବି 550 ଟଙ୍କା ଆସବା। ଯେନ୍ଟା ବି ନେବେ 550 ଟଙ୍କା ପଡ଼ବା। ତାର କଲର୍ ଡିଜାଇନ୍ ମାନେ ଦେଖେଇ ଦେଉଛେ, ଦେଖୁନ୍। ଏଇଟା ମାନେ ସବୁ 550 ଟଙ୍କା। ଜଲ୍ଦି ଜଲ୍ଦି ବୁକିଂ କରୁନ୍। ଦେଖୁନ୍, ଯାହାକେ ଯେନ୍ଟା ଦରକାର ଅଛେ, ସ୍କ୍ରିନସଟ୍ ମାରୁନ୍ ଆଉ ମତେ ଫଟୋ ପଠାଉନ୍। ଦେଖୁନ୍, ସାଇଜ୍ ଆଏବା 44, 42, 40, 46। ଦେଖୁନ୍, ଯାହାକେ ଯେନ୍ଟା ଦରକାର ଅଛେ, ଆପଣମାନେ ସ୍କ୍ରିନସଟ୍ ମାରିକି ମତେ ପଠାବେ। ଦେଖୁନ୍, ୱାନ୍ ସାଇଡ୍ ବାଲା ସବୁ 550 ଟଙ୍କା। ଦେଖୁନ୍, କେତେ ସାରା କଲର୍ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଯାହାକେ ଯେନ୍ଟା ଦରକାର ଅଛେ, ବୁକିଂ କରୁନ୍। ବୁକିଂ ନମ୍ବର ତ ତଲେ ଶୋ ହଉଛେ। ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ। ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ ଜୁଡ଼ି ଅଛନ୍, ସବସ୍କ୍ରାଇବ୍ କରିଦଉନ୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ବାଏ ବାଏ।